ଠକୁଛ ବୋଲଥିନି, ଦେଖଲା ବେଲେ ସତେ ଫୁଲା। ସତେ ଫୁଲା ହେଇଛେ ବୋଲିକେ ତ ମନ୍ ଧରିଛେ, ନାହେଲେ ତାର୍ ଭେନି ଆଲୁ ମନ୍ ଧରତି ବୋଲଛେ। କେନ୍ତା ଲୋକଟେ ଯେ କିନି, ମାନେ ଯେବେ ବି ଇନକେ ଆସିଲେ କିନି ତାର ମାନେ ମଡ଼ା ଫୁଲ କାଁ ହେଲା? ଆମେ ତୁଲନୁ ଜାନମୁ ମଡ଼ା ଫୁଲ କାଁ ହେଲା ଯେ। ଏନ୍ତା ମଣିଷଟେ କିନି ଖାଲି ଘରେ ଥିତା, ମୋର୍ ପାଖେ ପାଖେ କିନ୍ଦରୁଥିତା, ମୁଇଁ ଖୁସାମତ କରୁଥିତା, ହେନ୍ତା ବୋଲୁଥିସନ୍ ଖାଲି। ମତେ ଏନ୍ତା ରିସ୍ମି ଲାଗ୍ସି ଯେ ଏଇଟା ପଥର ନିକରି, ମାନେ ଯେବେ ବି ମତେ ଫିଲ୍ ହେସି, ମୋର୍ ମୁନୁଷ ଦୁନିଆରେ ସବସେ ଭଲ୍, ମୋର୍ ମୁନୁଷ ମତେ କେତେ ଖୁସ୍ ରଖ୍ସି, ମାନେ ମତେ ଯେବେ ବି ଇ ଫିଲ୍ ହେସି ନି କି ଆର ମୋମେଣ୍ଟରେ କିଛି ଗୋଟେ ଏନ୍ତା କରିଦେବେ ଯେନ୍ଟାକି ମତେ ନିଜର ଉପରେ ହିଁ ମାନେ ରିଗ୍ରେଟ୍ ହେସି, କାଁ କାଜି ଲୋକେ ଇ ସବୁ ଜିନିଷ୍ ଭାବଲି ବୋଲିକରି। ମାନେ ଇ ସବୁ ଜିନିଷ୍ ଭାବଲି କେନ୍ତି ଲାଗି ଲାଗ୍ସି ମତେ। ମତେ ଲାଗ୍ସି ଯେ କିନି ମୁଇଁ ଯାହା ବି ଆଗେ ଭାବୁଥିଲି ହେଟା ହିଁ ଠିକ୍ ଥିଲା ବାଗି ଲାଗ୍ସି। ମାନେ ଏତେ ଭଲ୍ ଭାବନି କେନ୍ତି ଲାଗି, ମତେ ନିଜର ଉପରେ ନିଜକେ ପସ୍ତେଇ ଲାଗ୍ସି ଏତେ ବୋଲି। ମାନେ ଏନ୍ତା ଭାବସନ୍ ଯେ କିନି ମୋର୍ ଆଗେ ପଛେ କିନ୍ଦରୁଥିତା, ମତେ ଧନ, ସୁନା, ଜାନୁ, ହାତୀ, ଘୁଡ଼ା, ଦିନକେ ଚାର୍ ପାଞ୍ଚଟା 80ଟା ବାଗି ଚୁମା ଦଉଥିତା। କିନ୍ ଆଡ଼େ ନି ଯାତା, ତମର୍ ବିନା ମୋର୍ ଦୁନିଆ ନାଇଁ ଏ, ତମେ ହିଁ ମୋର୍ ଦୁନିଆ ଏ, ତମର୍ ଆଗେ ପଛେ ମୋର୍ ପୃଥିବୀ ଏ, ଇ ସବୁ ଜିନିଷ୍ କହୁଥିତା। ମାନେ ସେ ଲୋକ୍ ତାକର୍ ମାନେ ଦୁନିଆଟା ସେ ପ୍ରକାର ଅଛେ। ମାତର୍ ଇଥର ମୁଇଁ ବି କିନି ତାକର୍ କେନ୍ ଲୋକ୍ ବାକ୍ ଘର୍ ଗାଁ ଚାଲ ବେଲେ ନାଇଁ ଏ କେନ୍ ବଲମି। ଟ୍ରାଏ କର୍ମା କେରେ, ମନ୍ଦାର ଫୁଲ୍ ଆରୁ ସେ ଏଲୋଭେରା ଆର୍ ମନ୍ଦାର ପତର୍ କେ ବାଟି କରି ମୁଡ଼େ ଲଗାଲେ ଉବ୍ ଯିବା ବୋଲି। ତ ଉବ୍ ହେଇଛେ ମୋଟି, ଟିକେ କମିଛେ ଫିର୍ ବି। ତ ଏବେ କିନି ଆମେ ମୁହୁଁ ଧୁଇମୁ ଆରୁ ଗୁପଚୁପ୍ ଖାଇଲା ପରେ ଟିକେ ବାକି ଶୁଇ ପକାନି, ଫେର୍ ଉଣ୍ଡି ପକାନିବ। ଏଛେନ୍ ଇଟା ପାଏନ୍ ଆନି ଆସିଛୁ, ମୁହୁଁ ଧୁଇ କରି ଯିମୁ, ତାପରେ କିନି ଦର୍ଶନ କରି ଯିମୁ। ଲୋକ୍ କିନି ଉପାସ ରହି କରି ଯାଏସନ୍ ଦର୍ଶନ କରି, ଆମେ ଖାଇ ଖୁଆ କରି ଯିମୁ। ଆର୍ ରାଏତ୍କେ କିନି ନାଟ୍ ଦେଖି ଯିମୁ, ନାଟ୍। ଆସିଥିଲେ କିନି ଚିରା ଧାନ୍ ଦୁରା ଫୁଲେ ଦେଇଛୁଁ ଯେ କୁଟେଇ ନାଇଁ ଥିତେ ହେଁ। ମାନେ କାଣା କହେବ ଆରୁ, ନାଇଁ ଗା, ପିଲା ପୁଲି ନାଇଁ ଯେ ଆମର୍ ସେ ଜୁଆଇଁ ଟିକେ ଟିକେ ହେଲେ ପଚରାବା କି ଆମର୍ ଦୁଖେ ସୁଖେ ଠିଆ ହେବା। ଇ ଲୋକଟା ଏନ୍ତା ଲୋକ୍ ଯେ ନାଇଁ କେଁ, ଟୁକିଲ୍ ମାନେ ପଛେ ଆସିକରି ହସ୍ପିଟାଲ ନେବେ, ଆର୍ ଗୁଟେ ହେନ୍ତାଟା ନାଇଁ ମିଲୁ ନା ମହାପ୍ରଭୁ। ଆମେ ପଛେ ନାଇଁ କେଁ ହସ୍ପିଟାଲ ନେଇ ଯିମା, ସେ ଜୁଆଇଁର ଦେଖା ଦର୍ଶନ ସିଆଡ଼େ ନି ଥାଏ। ମତେ ହେନ୍ତା ଲାଗ୍ସି ଗା। ଏକ୍ଚୁଆଲି ଇଟା ଫାର୍ଷ୍ଟ ଟାଇମ୍ କିନି ଆମର୍ ଗାଁ ତି ନାଟ୍ ଆନବେ, ମାନେ ଲିମପଡ଼ାରେ ଡଣ୍ ନାଟ୍ ଛାଡ଼ି କରି ଏଥର ନାଟ୍ ଦେଖି ହିରୋ ହିରୋଇନ୍ ଡାନ୍ସ, କାଲ୍ପନିକ ନାଟ୍। ଆର୍ ସେଥି ଫେର୍ ଚାର୍ ଚାର୍ଟା ଆଗେ ପଛେ ଚାର୍ ଚାର୍ଟା ଦାସୀ ମାନେ ଯେନ୍ ଅଟା ହଲେ ହଲେ ନାଚୁଥିବେ। ଧରମ ଆଖିରୁ ଲୁହ ସରୁନି, କଲି ଯୁଗର ନୂଆ ନାଟକ। ଆମ ମଝିଆ ବାପା ଅପେରା ବୋଲିଥିଲା କେଁ ଯେ। ତ ଦେଖିଯିମା। ମୁଇଁ ଚାନ୍ଦା ନାଇଁ ଦେଇଥିସି, ଡଣ୍ ନାଟ୍ ସବୁଥର ଆନସେ ହିନି ତାର୍ ପଛା, ଇଥର ଯା ବି ଯେ ଡଣ୍ ନାଟ୍ ଯେ ସେ ରମାକାନ୍ତ କି ରାଧାକାନ୍ତ ଯେ ହେଟାକେ ହେଲା ଆନିଥିତେ। ହଏ, ଆର୍ 5000 ବଞ୍ଚିଥିତା ନା। ମାତ୍ର ହେଟା ଖୁବ୍ ଦିନ ବୁକିଂ ହେଇଛେ ପରେ, ଆମର୍ ଗାଁ ଲକ୍ଷ୍ମୀ ପୂଜା ଥି ହେଟାକେ ଆନମୁ ବୋଲିଥିଲେ। ଆମ ଗାଁ ଲୋକ୍ ବି ହେଟା ବୋଲୁଥିଲେ, ଲେକିନ୍ ମାନେ ହେଟାର୍ କିନି ମାନେ ଡିମାଣ୍ଡ ଅଛି। ଇ ଗାଁ ତି, ଇ ପାଖେ ଗୁଟେ ଗାଁ ତି ହେବା କେନ। ଇ ପାଖେ। କାଁ ଗାଁ ଯେ ବୋଲୁଥିଲେ ସକାଲେ ନି। ଖୁବ୍ ଡିମାଣ୍ଡ, ଖୁବ୍, ଖୁବ୍ ଡିମାଣ୍ଡ, ମାନେ ପୁରା ହେ ଗଞ୍ଜ ତରାତି ଥିବା ଦେଖ। ବ୍ରଶ ଆମ୍ମା ତ ଟାନିଥିଲା, କେନ୍ ବ୍ରଶ କଲୁ? କେନ୍ ବ୍ରଶ କରମି? ଅଂଶିକାର ବ୍ରଶ କନି। ମୋର୍ ବ୍ରଶ ଜିପକୁରା ବି ନେଇଥିଲ। ସବୁ ମୋରଟା ଭାବିକରି ତୋରଟା ନେଇଥିଲା। ଆର୍ ତୋର୍ ପିଙ୍କ ବ୍ରଶ ଛାଡ଼ି ଦେଇଥିଲା। ଆର୍ ଆମେ ତ ସୁନି ପେନ୍ ବୋଲେ ଅନ୍ଧାରେ କାଣା ଦେଖା ପେନ୍ ବୋଲେ। ତ ଚାଲ ଫିର୍ ମୁଇଁ ମୁହଁ ଧୁଇସି, ରେଡି ହେମି, ତାପରେ ଆପଣମାନଙ୍କ ସାଙ୍ଗେ କଥା ହେମି। ମାନେ ମୁଇଁ ଘରେ ଯେନ୍ତା ଥିସି ନି କେଁ, ଅବସ୍ଥା ହେଇକରି, ଇନେ ବି ହେଇ ପ୍ରକାର ନା। ମୁଇଁ ଚିନ୍ତି ନେଇ ଯାଇଥିଲେ ଧାନ କାଟି ଦେଇଥିଲି। କେନ୍ତା ଲୋକ୍ ଦେଖ। ତ ଚାଲ ଫିର୍ ଭିଡିଓ ଟିକେ କଣ୍ଟିନ୍ୟୁ କରବେ, ଭିଡିଓ ଦେଖି ଦେଖି କରି ଲାଇକ୍ ଟି ବି କରୁଥିବେ। ମୁଇଁ ତତେ ଥୋଡ଼ି କହିନି, ମୁଇଁ ତ ଲୋକକେ କହିନି। ଗନ୍ଦୁଛେ। ନିଜର ଗନ୍ଧୁଛେ ଥୁତନା। ଛି। ହାତ ଟିକେ ଖସରା। ସତେ ତୋର ବୁଆର ବାଗି ଦିଶୁଛୁ। ଇଟା ଆଇବ୍ରୋ ମୋର୍ ବାଗି, ନାକ୍ ବି ମୋର୍ ବାଗି, ତୁଣ୍ଡ ବି ମୋର୍ ବାଗି, ତାର ବୁଆର ବାଗି ଦିଶଲା କେନ୍ତା କରି, ମୁଇଁ ହେଟା ବୁଝୁଛି। କେନ୍ତା ଦିଶଲୁ ରେ? ସେଟା ଗୁଟେ ତାର ବୁଆର ବାଗି ନାକ୍, ତାର ବୁଆର ବାଗି ତୁଣ୍ଡ, ତାର ବୁଆର ବାଗି ଆଇବ୍ରୋ। ଦିଶଲା ତୋର ବାଗି। ଗୁରି ଅଛେ ଯେ ଗୁରି ଗୁରି ଲୋକକେ ମନ କରସି ତ ଟୁକି, ଆର୍ କାଲି ଲୋକକେ ମନ ନାଇଁ କରେ। ଏ ଦେଲା ହେତିନେ ପାଏନ୍ ହେଟା କରି ରେ ମା। ଇ ସାଗୁନ ସାଗୁନ ଗନ୍ଧସି ପାଏନ୍। ପିଟବୁ ବେଲେ। ଛି, ଛି, ଛି। ହିଆଡ଼େ ଯା ନାକ୍ ସିକରେ ବାଜି, ହେ ବାଟ, ହେ ବାଟ। ରଖ ସିକରା ନେ ତ ଦିଦି ଫେର୍ ଗୋଲ ଦେବା, କେନ୍ ଥୁକିଛେ। ହିଆଡ଼େ ଯା, ହିଆଡ଼େ, ହିଆଡ଼େ ଯା। ତୋର ନାତିର ଚେହେରା ଛନ୍ ଦେଖ ତ। ଇଆଡ଼େ ଦେଖା। ନାକର ଦରକାର ନାଇଁ ପଡ଼େ, ଇତାର ଚେହେରା ହିଁ କାଫି। ପିଲୋ ରେ, ପିଲୋ। ମୋର୍ ପାଉଡର ସବୁ ରୁକି ଦେ, ମୁଇଁ ଗଲା ବେଲ ତ କାଣା ମାଖମି ଯେ? ଆମେ ସେଟା ପିଙ୍କ କଲର ଡବା ଅଛି। ମୋରଟା ପିଙ୍କ କଲର ଡବା ତି ନାଇଁ ହେ। ହଁ, ହଁ, ହଁ। ହଁ, ହଁ। किसका? ମୁଇଁ ମାଖବାଟା ହେଟା। Pink colour. ହଇ ରେ, ସେ ଡବା ଯେ ନେଇ କେଁ, ଗୋଲ ଡବା। ଥପା ବାଇଟା ବୋଲସି, ମୁହେ ମାଖବାଟା କି। ଏ, ଆନ୍, ଘସି ଦେସି ଟିକେ ଆନ୍। ଯେ ନାଇଁ, ସେ ଥପା ବାଇଟା ତ ଅଛେ, ସେଠି କୁକୁରା କୁକୁରି ଅଛେ। ମୋର୍ ପିଲୋ ଦେଖ ରେ, ମୋର୍ ପିଲୋ। ମୋର୍ ନା ଦିସି କେ ଯିଗା। ଠିକ୍ ହୋ, ଆମେ ଭେନେ ବାଗି ଦିସି। ତୋର ଭେନେ କ୍ୟା କା ସେନ୍ତା ସୁନ୍ଦରା ନାଇଁ ଦିସି ଗା ମୋର୍ ପିଲା ବାଗି। ତୋର ପିଲା କେତେ ପାଉଡର ଛାପି ଯେ ତା ଭିତରେ। ଫାରସ ବାହାରି ଯାଇଛେ। ଆମ୍ବ ପାତି ଆଡ଼େ ନା ବି ଦେଇଦେଲା। ଯା, ନାକ୍ ବି ଟିକେ ସଫା କରି ପକା, ନାକେ ଫେର୍ ଅଛେ ତାହେଲେ ଯା। ଆମ ଦାଦା, ଆମ ବାପା, ଦାଦା। ଆମ ବାପା ଗୁରୁ ବାହାରିଲେ ତୁ ଚେଲା ରେ। ଏ ମା, କପଡ଼ା ତି ସାଫ କରବୁ ଯା। କପଡ଼ା ତି। ଗଲା ରେ। ସିଗନ ନ ଖା। ବାପା ଏ ବୋଲି ହୃଦୟରୁ କହିଦେଲି, ଇଟା ନା ମାନେ। ମତେ ଲାଗ୍ସି ଆମେ କିନି ପାଏନ୍ ନେବାର୍ ଛାଡ଼ିଗଲେ ମଜା ମାରୁଛୁ, ସିଆଡ଼େ ଯେ ରାନ୍ଧବାର୍ ଲାଗି ବୋଲି ଦଉଥିବା, ରାନ୍ଧବାର୍ ଅଛି। ମୁହଁ ହାତ ଧୁଇ କରି ବସିଛୁଁ, ଘରକେ ଗଲେ ମେକଅପ୍ ଥୋପମୁ ଆର୍ ଦର୍ଶନ କରି ଯିମୁ। ତ କିନି ଦର୍ଶନ କରି ଯିମୁ ଆର୍ ଇଆଡ଼କେ ଫେର୍ ଆୟୁ ଅଂଶୀକେ କୁରି କୁରା ଦେଇକରି, ମାନେ ଆୟୁ ତ ତାର୍ କୁରି ରାପି ହେଇକରି ପାଉଡର ମାଖି ସାରଲାନା, ତ ଅଂଶିକାକେ ଇନ ମୁଇଁ କୁରି ଦେନି ତେଲ୍ ଟିକେ ଲଗେଇ କରି। ତ ଅଂଶିକାକେ କିନି ମାନେ କେତେ କଲ୍ କଲ୍ କରୁଥିସି ଖାଲି ସବୁବେଲେ କିନି ଝୁନୁଆର ଆମର୍ ଅଂଶିକା ଦୁଇଟା ଲାଗୁଥିସନ୍ ନା। ତ ମୁଇଁ ବି କାଏଁ ହଉଛ ରେ, କାଏଁ ହଉଛ ରେ ବୋଲିକରି ଦୁଇଟା ତି କିନି ମୋର୍ ମୁଡ୍ ଅଧା ଭାଗ୍ ଜାନିଛ କିନି ଖଣିଆ ଜାନିଛ। ତ ଇଆଡ଼କେ କିନି ଅଂଶିକାକେ ମୁଇଁ କୁରି ଦଉଛେଁ ବେଲିକେ ଦେଖୁଛ କେନ୍ତା କରସି ଦେଖୁଛ। ମା ଗୋ, ଇ ସବୁ ଭିଡିଓ କିନି ମୁଇଁ ରଖିଥିମି, ଆରୁ ଯେତେବେଲେ କିନି ଝୁନୁ ହତେ କାଁଟା ହେଲେ ସବୁ ଦେଖେ ଦେଖେ କରି ସେ ତାର୍ ପିଲା ଛୁଆକେ ପିଟତେ ପିଟମି, ପିଟତେ ପିଟମି, ପିଚା ଲାଲ୍ କରତେ ପିଟମି ଜାନିଛ କିନି। ମୋର୍ ପିଲା ଟୁକିଲକେ ଯାହା ମକଉଛେ ସେଥିର୍ ଭୁତି ଦେମି, ଆରୁ ଇ ଭିଡିଓ ରଖିଛେଁ ପରେ ହେଥିର୍ ଲାଗି। ତ ଅଂଶିକାକେ କିନି ଇନ ଭଲସେ କରି କୁରି ରାପି ଗୁଟେ ଦଉଛେଁ, ସେ ଡ୍ରେସ୍ ଗୁଟେ ପିନ୍ଧଲା ନା, ଏନ୍ତା ଦେଖ ବସ୍ତି ବାଟକେ ଯିବା କିନି, ତ ହେଥିର୍ ଲାଗି ତାପରେ ମୁଇଁ ବି ରେଡି ହେଇଯିମି। ତ କଲା କଲର୍ ଡ୍ରେସ୍ ପିନ୍ଧିଲେ କିନି ମୁହଁ ଟିକେ କଲା କଲା ଦିଶୁଥିସି, ଏନ୍ତା ଲାଗ୍ସି ରେ ମତେ ବି। ତ ସେ ପାଉଡର ଲଗାବା ସେ ଆଡ଼କେ ଯା ବୋଲିକରି କହିଲି, ଆର୍ ଇଆଡ଼େ ମୁଇଁ ଶାଢ଼ୀ ଚେଞ୍ଜ କରିଦେଇଛେଁ। ଇ ଶାଢ଼ୀଟା ମୁଇଁ ବହୁତ କମ୍ ଟାଇମ୍ ପିନ୍ଧସି, କାଏଁଥିର୍ ଲାଗି ପିଙ୍କ କଟା ନାଇଁ ଲାଗେ, ହେଥିର୍ ଲାଗି। ତ ଭାବଲି ଆଏଜ୍ ପିନ୍ଧି ପକାସି ବୋଲିକରି, ତାପରେ ପିନ୍ଧି ପକାଲି। ପିନ୍ଧଲେ କିନି ଭଲ୍ ଲାଗ୍ସି ବୋଲ ତ, ଓଜନ ବି ଠିକ୍ ଅଛି, ଆର୍ ଇଟା ପିନ୍ଧଲେ ବି ପୁରା ଲଟକି ଯାଇଥିସି ଦେହତି ଯେ ଭଲ୍ ଲାଗ୍ସି, ଲେକିନ୍ ପିଙ୍କ କଟା ନାଇଁ ସମେ କିନି ହେଥିର୍ ଲାଗି। ତ ରାତି ଟାଇମ୍ ହେ, ସନ୍ଧ୍ୟା ଟାଇମ୍ରେ ଦର୍ଶନ କରି ଯିବାର ଅଛେ, ତ ସୁନା କେ ପିନ୍ଧସି? ତାପରେ ଆମର୍ ଝୁନୁ କହୁଛେ, "ସୁନା ପିନ୍ଧ, ସୁନା ପିନ୍ଧ।" ତ ତୁଇ ତୁଁ ପଥି ଗୁଟେ ତୁଇ କିଛି ନାଇଁ ଜାନୁ ବଇନି। ତ ହେନ୍ତା ବି ତ ନକଲି ହାର କେ ଆଗ ପିନ୍ଧୁଥିଲୁ, ତ ଏବେ ଅସଲିଟା ଅଛି, ତ କାଏଁ ନାଇଁ ପିନ୍ଧବୁ ବୋଇଲାକେ। ତାପରେ ଇଟା ଟିକେ ବାଗି ଲଗେଇ ପକାନି, ଫେର୍ ବି ଦେଖୁଛେ କିନି ପଛଆଡ଼େ ସତେ ପିନ୍ଧୁଛେ କି ମିଛେ ପିନ୍ଧୁଛେ ବୋଲିକରି। ଏକ୍ଚୁଆଲି ମତେ କାହିଁ ଘାଏ ଘାଏ ଲାଗ୍ସି ଯେ କିନି ଇଟା ପିନ୍ଧଲେ ଲୋକ୍ ହସ୍ବେ କେଁ ବାଗି ଲାଗ୍ସି। ଏକ୍ଚୁଆଲି ମତେ ହେନ୍ତା ଲାଗ୍ସି। ତ ହେଥିର୍ ଲାଗି ମୁଇଁ କାନରଟା ନାଇଁ ପିନ୍ଧନି, ଆଇନଛେ ବାକି ନାଇଁ ପିନ୍ଧନି। ତ ଇଟା କ୍ଲଚର୍ ଗୁଟେ ଧର୍ ତୋର୍ ଲାଗି ଆନିଦେଇଛେଁ ବଇନି। ଆରୁ ଇଟା ଫେର୍ ଚେପନା ଗୁଟେ ଗୁଟେ କରି ବାହାର୍ କରୁଥିନି ବୋଲ ତ, ସେ କୁଣିରୁ ଟଙ୍କି ଦୁଇ ଟଙ୍କି ଯେନ୍ତା ନାଇଁ ବାହାରିସି କେଁ ହେନ୍ତା। ତ କାଏଁ ତତେ ନାଇଁ ଦେଇଛେ କେଁ, ତୋର୍ ମୁନୁଷ୍ କେ ଦେନେ, ତୁମ୍ ପରଥି ଏ ବାଟେ ଝିକ୍ କିନି ଘରୁ ନିକଲେ ଦେଇଛନ୍। ଯେ କାଁ ହେଲା ରେ? ଫିର୍ ଛାଡ଼ି କରି ଦେଖ ଯିମି। ଏଟା ମୁଦି କିନି ମୁଇଁ ଘିନିଥିନି 10-10 ଟଙ୍କା ଦେଇକରି ଦୁଇଟା ଦେଖ। ତ ଆଏଜ୍ ମୁଇଁ ଇଟା ପିନ୍ଧି ପକାସି ବେନି। ତାପରେ ଚୁଟକି ବି ପିନ୍ଧମି, ଆନି କରି ଆଏସି ବଲ ତ ମତେ କିନି ଖାଲି ପିନ୍ଧବାକେ ଭଲ୍ ନାଇଁ ଲାଗେ। ଯାହା ବି ଗୁଟେ ଗୁଟେ ପିନ୍ଧିଥିସି ହେନ୍ତା ବି, ଚୁଟକି ତ ସବୁଦିନକେ ପିନ୍ଧିଥିସି ବଲ ତ ଫିର୍ ବି ଏଇଟା ଝୁନୁକେ ପଚରାନି, କେନ୍ଟା ଭଲ୍ ଲାଗୁଛେ ବତା ତ ବୋଲିକରି, ତ ଇଟା ଭଲ୍ ଲାଗୁଛେ ବେଲା। ତ ହଁ, ହେନ୍ତା ହେଲା ମଝିଆ ମାକେ ଦେଇଦେବ, ଏଇଟା ବି ମଝିଆ ମାକେ ଦେଇଦେବୁ ବେନି। ତ ଭାଗ ରେ, କେତେବେଲେ ପିନ୍ଧିନି କୁକୁର। ଏ ଭିଡିଓ ତି ଅଛେ ଜାନଛୁ କି, ମୁଇଁ ଦିନେ ବି ନାଇଁ ପିନ୍ଧବାର୍, ମା କସମ ନାଇଁ ଠକବାର୍, ମତେ ନାଇଁ କହିବୁ। ତୁଇ ଖାଲି ଲିଙ୍କ୍ ନୁରୁଥିସୁ ମୋର୍ ସାଙ୍ଗେ, ଜାନିଛୁ କି ନି? ଇଆଡ଼େ ପଲା ତୁଇ ଭାଗ। ତ ଇଆଡ଼େ କିନି ଇଟା ମୁଇଁ ତାପରେ ଚୁଟକି ପିନ୍ଧିଥିଲି, ଆରୁ ଇଟା ଯେନ୍ ପିନ୍ଧିଥିଲି ନାଇଁ କେଁ, ହେଟା ରୂପାର୍ ଚୁଟକି ଏ ବଲ ତ। ମୁଇଁ ଦିନେ ଛନେ ପହଁରେ ଅଧେ ବି ନାଇଁ କେଁ, ଏନ୍ତା ସବୁବେଲେ କିନି ରୂପାର୍ ଚୁଟକି ପିନ୍ଧସି। ଯେନ୍ଟା କି ସାରେ ଘିନଛି ବେଲକେ ସେଟା ପୁରା କେତେ ନି କେତେ ଦିନ ହେଲାନା ପିନ୍ଧୁଛେଁ ଏଖା। ମୁଇଁ ବି କିନି ହେଟା ପାସରି ଯାଇଥିନି, ପିତଲରଟା ବୋଲୁଥିନି। ତାପରେ ଆମର୍ ନନୀର୍ ମା ବୋଇଲେ ଯେ ହେଟା ରୂପାଟା ଏ, ନାଇଁ ହେଲେ ଦେଖ 3-4 ବରଷ ହେଲାନା ପିନ୍ଧିଛୁ ବେଲକେ କଲା ନାଇଁ ହେତା କେଁ ବୋଲିକରି। ତ ହେଟା ବି ସତ୍ କଥା ଏ ବୋଲି ଭାବଲି। ଆରୁ ଇନ କିନି ଚୁଟକି ଲଗେଇ ସାରଲା ପରେ ପୁରା ମାନେ ମେକଅପ୍ ଫେକଅପ୍ ଲଗେଇ କରି ଚୁଡ଼ି ମାଲି ପିନ୍ଧିକରି ପୁରା ରେଡି। ବୁଆ ଗୋ, ଗାଁ ଗଲା ବାଗି ଲାଗୁଛେ ରେ, କନିଆ ହାରିକା ବାଗି ଲାଗଲା ଖାଏ ଖାଏ। ତ ଚାଲ ଫେର୍ ରେଡି ହେଇଛୁଁ ଆରୁ ଏବେ ଯିମା ଦର୍ଶନ କରି। ତ ଇନ ଆମର ଝୁନୁ ବି ବାହାରିବା, ରେଡି ହେବା ଇନ। ତାପରେ କିନି ଯେତେବେଲେ ମୁଇଁ ଇ କରିଥିନି ତ ପ୍ରସାଦ ଆନିଦେଲେ। ଆମର ଇନ କିନି ଘରକେ ଘରକେ ପ୍ରସାଦ ଦେସନ୍ ବୋଲ ତ ହେନ କିନି ଆମେ ଲକ୍ଷ୍ମୀ ପୂଜା ବେଲେ ପ୍ରସାଦ ନାଇଁ ଦିଅନ୍। ଇଟା ପୂଜା କଲାଟା କିନି, ଏବେ ଜଷ୍ଟ ପୂଜା କଲାଟା ଇଟା ପ୍ରସାଦ ଦେଇଥିଲେ, ତ ଆମେ ଖାଇଲୁଁ। ଖାଇ ସାରଲା ପରେ ଆମେ ବାହାରିଲୁଁ ଦର୍ଶନ କରବାର୍ ଲାଗି। ତ ଇନ ଆମ ମଝିଆ ମା, ଝୁନୁ ଆର୍ ମୁଇଁ ଯାଉଛୁଁ। ଆମ ମଝିଆ ମା ନାଇଁ ଯା ବୋଲିକରି କହୁଥିଲା, ତ ଆମେ ତାହାକେ କିନି ଜବରଦସ୍ତି ନେଇକରି ଯାଉଛୁଁ। ତମେ ଦୁଇ ବହିନୀ ଯାଇକରି ଦର୍ଶନ କରିକରି ଆସ ନା ବୋଲିକରି କହେଲାକେ ଆମେ କେନ ମାନବାର୍ ଲୋକ୍ ଯେ ମାନମୁ, ହେ କିନି କହ? ବନ ଫୁଲ ମାଖି ତୁଇ ବନ ମାଲିଆ, ଜାମୁ ଡାଲ ଖୁଚି ତୁଇ ଜାମୁ ଡାଲିଆ। ବନ ଫୁଲ ମାଖି ତୁଇ ବନ ମାଲିଆ, ଜାମୁ ଡାଲ ଖୁଚି ତୁଇ ଜାମୁ ଡାଲିଆ। ଝୁଲି ଝୁଲି, ହଁ ଝୁଲି ଝୁଲି ଆରି ମୋର୍ ଘନ କାଲିଆ। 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 ବନ ଫୁଲ ମାଖି ତୁଇ। ଦର୍ଶନ କରିକିରି ଆସ୍ଲୁଁ, ତାପରେ ଭାତ୍ ଖାଇକରି ମୁଇଁ ଶାଢ଼ୀ ବି ଚେଞ୍ଜ କରି ପକାଲି। ଫେର୍ ଭାବୁଥିନୁ ଆଲତି ବେଲକେ ଯିମୁ ବୋଲିକରି, ତାପରେ କିନି ନାଇଁ ବି ଗନୁ ନା। ଆର୍ ଇନେ କିନି ଆମେ ଖାଉଥିନୁ ସେଙ୍ଗା, ଭଦେଇ ସେଙ୍ଗା ବୋଲ ତ, ତାର୍ ସାଙ୍ଗେ ସାଙ୍ଗେ ଜୁଏଇ ବି ତାପୁଥିଲୁ। ତ ସେ ଆଡ଼େ ଝୁନୁ ଉପରେ ବସିଛେ ଆର୍ ଆମେ ସମସ୍ତେ ତଲେ ବସିଛୁଁ। ତ ଇନ ଆୟୁ ଆରୁ ଅଂଶୀ କରି କିନି ଶୁଇଥିଲେ ନା, ଆରୁ ଆମ ବାପା ସାଙ୍ଗେ କିନି ଆୟୁ ଶୁଇସି ନୂଆ ଘରେ, ତ ସେମାନେ ଦୁଇ ଜଣ ଶୁଇ ଯାଇଥିଲେ ନା। ଆର୍ ଯେତେବେଲେ ନାଟ୍ ଆରମ୍ଭ ହେବା, ହେନ୍ତା ବି ତ ଦେଖ ରାତି 10, 10:30 ବଜେ ଏଖା ଆରମ୍ଭ ହେସି, ତ ସେତେବେଲକେ ଯାଇକରି ଦେଖିଯିମା। ପହେଲା ତ ଆମେ ଜୁଏ ତାପୁଛୁଁ, ଇ ଲକେ ବସିକରି ଥଣ୍ଡା ଥଣ୍ଡା ଟିକେ ଲାଗୁଛେ। ଆକ୍ଚୁଆଲି ଆଜରୁ ଟିକେ ଥଣ୍ଡା ଲାଗୁଛେ, ଆପଣମାନଙ୍କ ସାଇଡ୍ ଲାଗୁଛେ କି ନାଇଁ ଯେ ବତାବେ। ତ ଇନ ଦେଖ, ଇଟା ହଉଛେ ସେଙ୍ଗା, ଭଦି ସେଙ୍ଗା ଆରୁ ସିଝେଇ କରି ଖାଇସନ୍। ତ ଇନ କିନି ଏଇଟା ଆମେ ବାହାରିଥିଲୁ ନା, ଠିକ୍ ଯିବା ଟାଇମ୍ କି କିନି ଅଂଶିକା ଭୁସ୍ କରି ଉଠି ଦିছে ରେ ବୁଆ, ନାଇଁ କହନା, ଟୁଆଲ ଢାକିଛେ ମୁଇଁ, ସୁଟର ଗୁଟେ ସାଙ୍ଗେ ଶାଲ୍ ଗୁଟେ ବି ଧରିଛେଁ। କେତେବେଲେ କିନି ଅଂଶିକା ଶୁଇବା ବେଲେ କିନି ଢାକି ଢୁକା ହେଇକରି ଫେର୍ ହେନ ଘଣକି ଦେବା ନି। ଆମର୍ ବାଗି ତ ଜାଗା ନାଇଁ ନା, ଏଇଥର କିନି ରୋଡ ଉପରେ ବେଲକି କିନି ଇନ ଟିକେ ଜାଗା ନାଇଁ ହେବାର୍। ତ ଚାଲ ଫେର୍ ଦେଖିଯିମା ନାଟ୍, ଯଦି ଭଲ୍ ଲାଗଲେ ଲାଇକ୍ ଟିକେ କରିଦେବ। ଏଛନୁ ହିଁ ବାଏ ବାଏ କହିଦଉଛେଁ। ପୁରାପୁରି ପାୱାରଫୁଲ ହେ ପୁଆ। ଆମର୍ ନିମପଡ଼ା କେ ସୁନ୍ଦର ନାଇଁ ଦିଶୁଛେ ଆଜ୍ଞା। ସତେ ତ ଆରୁ ପୁଆ, ଧାଙ୍ଗରି ମାନେ ବି ପାୱାରଫୁଲ ହେ ପୁଆ, ଆର୍ ଭବରା ମାନେ ବି ପାୱାରଫୁଲ ହେ। ଇ ସୁନ୍ଦର ନାଇଁ ଲାଗୁଛେ ପୁଆ। ଏ ପୁଆ। ଆଉ ଗୋଟେ କଥା ଭୁଲି ଯାଇଥିଲି। ମୋ ପାଦର ଜୋତା ଯେମିତି ତମ ଗାଲକୁ ଭଲ ପାଏ।